ଏ ସମାଜକେ ଦେଖିକରି କବି ହରିଲାଲ ସାହୁ କେନ୍ତା କବିତା ପଢ଼ଲେ, ଇହାଦେ ଆମେ ଶୁନମା ଆର୍ ଗୁଟେ ଭିନ୍ ସ୍ୱାଦର କବିତା। ମୁଇଁ ଡାକମି କବି ରସିକ ଚନ୍ଦ୍ର ବେହେରା ଆଜ୍ଞାକୁ, ତାଙ୍କର ଘର ନୂଆପାଲି। ସେ ଆସବେ ଆର୍ ଆମକୁ ଏନ୍ତା ସମାଜ ଉପଯୋଗୀ କବିତା ପଢ଼ିକରି ଶୁନାବେ। ତାଙ୍କୁ ଆମେ ଡାକମା, କବି ରସିକ ଚନ୍ଦ୍ର ବେହେରା ଆଜ୍ଞାକୁ। ଡଙ୍ଗର ଖୁଲା ଗର୍ଜି ମଲେ, ଏକ୍ ଡଗରେଇ ଧମକି ଦେଲେ, ସିଂହ ହେବା କେଁ କୁକୁର, ଦେଖଲେ ହାତୀ ଡେଗବା କାନ୍ଥି, ଘାସ ଖାଇ ଖାଇ କରବା ବାନ୍ତି, ନାଇଁନ ଉକୁର ବୁକୁର। ବର୍ଷେ ଖାଏବା ଗୁରସ୍ ଖାଲି, ମାଜି ଘଷି ହେବା ଗଙ୍ଗାର ବାଲି, ଖାନା ଖାଏବା ଦୁସୁରି, ହମା ହମା କରି ଛାଲନେ ରଡ଼ି, ଗାଏ ଗୁଠେ ରହୁ ପଏରେନ୍ ପଡ଼ି, ଗାଏ ହେବା କେଁ ଘୁଷୁରି। ପିଠି ଲଦି ହେବା ଝାଲେର କନା, ଶାଲ ବନ୍ଧା ହିଁ ଖାଏବା ଚନା, ବେକେ ବାନ୍ଧି ହେବା ଘୁଲଘୁଲା, ଘୁଡ଼ା ହେବାର କେ କେରାଳି ବାନ୍ଧି, ଘୁଡ଼ା ଗାଡ଼ି ଥିନ୍ ହେଲେଇ ଫାନ୍ଦି, ଗଧର ଚାଲିତ ଗୁଲଗୁଲା। ଟୁଣେ ଗୁଡ଼େ ତାର ଅଲତା ମାଖି, ହଲେଇ ହଲେଇ କଲନେ ଚାଖି, କରୁଥିବା କଁକ୍ କଁକ୍। ଉଠି ଦେଇ କରି ଚାର୍ ପହରୁ, କଣ୍ଟାର ପାନି ଯେଇ ପହରୁ, ହଁସ ହେବା କେଁ ବଁକ୍। ସରଗପୁରେ ଥିବା ଆଁକରି, ଦେବତାମାନଙ୍କର ଫୁଲର ବାରି, ଲପ୍ ଲପା ତେଲ ବହକି, ସବେ ଜାନିଛନ୍ ଦୁବଲା ଲଟା, ମେସାଗୁଲା ହେଲେ ତୁଲସୀ ବୁଟା, ପାରବା କେଁ ଟିକେ ମହକି। ଏକ୍ ତରେ ଦେଇ ଖଇର୍ ପାନି, ଆମ୍ ଗଛେ ଖେଲୁ ଲୁକ୍ ଲୁକାନି, କୁଆ ଆମ୍ ବଉଲ୍ ଖାଏବା। ଶିଖିଥଉ ପଛେ ବର୍ଷେ କାଲ୍, ଆର୍ ଶିଖିଥିଲେ ହେଲେ ଖେଞ୍ଚା ତାଲ୍, କୁଇଲି ସାଏଁ ଗାଏବା। ବଦ୍ରିକା ଝାରେ କୁର୍ମା ମାରୁ, ଦିନ ରାତ ରହି ଉପାସ କରୁ, ଗଙ୍ଗା ଖଣି ଜୁକ୍ ଜୁକିଆ। ମହାପୁରୁକେ ମାଗଲେ ବର୍ ଆର୍ ଉଡ଼ି ବୁଲଲେ ଫର୍ ଫର୍, ବେଲ୍ ଏନ୍ତା ହେବା ଉକିଆ। ଯାହାକେ ଯେନ୍ତା କରିଛେ ଧାତା, ଜନମ ସିନେ କରିଛେ ମାତା, ପିତଲ ହେବା କେଁ ସୁନା। ବାର ବାର କରି ଲଗାଲେ ଚୁଲ୍ହି, ପୁଟ ଦଉଥିଲେ ଅଙ୍ଗରା ଜାଲି, ଚେହେରା ହଉଥିବା ଉନା। ଦେହେ ବାଜଲେ ଶତ୍ରୁ ଧୁକା, ଦୁଇ କାନେ ଜର ଲାଗ୍ସି ଫୁକା, ହାତୀ ନ କରବା ଲଢ଼େଇ। ପାହା ଲଡ଼ ବଡ଼ ବୋଲାସି ଭେଡ଼ା, ତରସର କରି ଉଚାସି ଗେଡ଼ା, ହସବେ ଦେଖଲେ ବଢ଼େଇ। ଘରର କଥା ଲାଗ୍ସି କଡ଼ା, କଥା କହେଲେ ମାତ୍ରା ଛଡ଼ା, ଇଂରାଜୀ ଫେର୍ ପଢ଼ସି। ମୁହେଁ ମୁହେଁ ଯାର ଚାରଟା ବେଦ, ମଝି ନାଇନ ପୂର୍ଣ୍ଣଛେଦ, ତାର ସାଙ୍ଗେ ଫେର୍ ଲଢ଼ସି। ଇ ମନୁଷ୍ ଜୀବନ ପାନିର୍ ଫୁଟକା, କେତେବେଲେ ଯିବା ଫାଟି, ଆର୍ ମୁଇଁ ମୋର୍ ବୋଲି ଯେତେ ଘାଣ୍ଟି ହେଲେ ମିଶି ଯିମା ଦିନେ ମାଟି। ତ ଇହାଦେ ଆମେ ଶୁନମା ଜୁଆନ କବି ସୁରେନ୍ଦ୍ର ମେହେରଙ୍କ ଠାନୁ ଧର୍ସା ଉପରେ ଗୁଟେ କବିତା। ଇ ଧର୍ସା ଜନମ ଠାନୁ ମରଣ ତକ୍ ଜୀବନର ଧର୍ସା ଉପରେ ସେ ତାଙ୍କର ଜୀବନ ଧର୍ମୀ ଗୁଟେ କବିତା କହେବେ। ତ କେନ୍ ଧର୍ସା ସରଗକେ ନେସି ଆର୍ କେନ୍ ଧର୍ସା ନରକକେ। ତ 29 ସାଲନୁ ମଶାନ ଘାଟକେ ଏଖେଇ ଗୁଟେ ବାଟ, ଆର୍ ସେ ଘାଟେ ଦିନେ ସଭେ ଚାଲିଯିମା, ସରଲେ ଜୀବନ ନାଟ। ମୁଇଁ ଡାକମି ଜୁଆନ କବି ସୁରେନ୍ଦ୍ର ମେହେର ଭାଇକେ, ସେ ତାଙ୍କର କହେବେ ଧର୍ସା ଉପରେ। କେନ୍ ଧର୍ସା ଥିନ୍ ସୁଖ ଶାନ୍ତି ମିଲସି ଆର୍ କେନ୍ ଧର୍ସା ଥିନ୍ ଦୁଃଖ ଦୁର୍ଦଶା ମିଲସି, ତାର ଉପରେ ଗୁଟେ ଆଲୋକପାତ କରିକରି ସୁନ୍ଦର କବିତା ତାଙ୍କର ସେ ପରିବେଷଣ କରବେ। ଧର୍ସା ବୋଲି ତ କିଏ କହେସି ବାଟ୍, କିଏ କହେସି ଧର୍ସା ବୋଲି ତ କିଏ କହେସି ବାଟ୍, ହେଲେ ଇ ଧର୍ସା ବାଘ ଟେକ୍ ନାଇଁ ସେ ଭାଇ ଛାଟ୍। ଦୁଇଟା ଇନେ ପଡ଼ିଛେ ଧର୍ସା, ଗୁଟେ ସତ୍ ଗୁଟେ ମିଛ୍। ଦୁଇଟା ଇନେ ପଡ଼ିଛେ ଧର୍ସା, ଗୁଟେ ସତ୍ ଗୁଟେ ମିଛ୍। ଗୁଟେ ବାଟେ ରହିଛେ ଶାନ୍ତି, ଗୁଟେ ବାଟେ ଅଛେ ରିସ୍। ଗୁଟେ ବାଟେ ଟଙ୍କା ସୁନା, ଗୁଟେ ବାଟେ ଟଙ୍କା ସୁନା ଆର୍ ହୀରା ମୋତି, ଗୁଟେ ବାଟେ ସତ୍ ଜ୍ଞାନ ପାଏବୁ ତୁଇ ମୁକ୍ତି। କେନ୍ ବାଟେ ତୁଇ ଯିବୁ ରେ ମୁନୁଷ୍, ମନେ ଥରେ ତୁଇ ଭାବ୍। କେନ୍ ଧର୍ସା ଥିନ୍ ଗଲେ ତୁଇ ଯେ ପାଏବୁ କେନ୍ଟା ଲାଭ୍? ପୁରଖା ଦିନୁ କହି ଆଇଛନ୍, ପୁରଖା ଦିନୁ କହି ଆଇଛନ୍ ଦୁଇଟା ଧର୍ସା କଥା। ପୁରଖା ଦିନୁ କହି ଆସିଛନ୍ ଦୁଇଟା ଧର୍ସାର୍ କଥା। ମରବାର୍ ତକ୍ ଘାଣ୍ଟି ସାନି ହେଇ, ମରବାର୍ ତକ୍ ଘାଣ୍ଟି ସାନି ହେଇ, ଛୁଚେ ହଉଛୁ ଅଥା, ଛୁଚେ ହଉଛୁ ଅଥା, ଛୁଚେ ହଉଛୁ ଅଥା। ଡାକୁଛୁ ଆମର୍ କୋଶଲି କବି କୃଷ୍ଣଚନ୍ଦ୍ର ଭୋଇ ଆଜ୍ଞାକୁ, ସେ ଆପଣମାନଙ୍କର ପାସ୍କେ ପେଶ୍ କରବେ ତାଙ୍କର ଗୁଟେ କୋଶଲି କବିତା। ତ ଆମେ ସ୍ୱାଗତ କରୁଛୁଁ ଆଜ୍ଞା କୋଶଲି କବି।